ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ନିକେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ କାଲି ତ ଯେନ୍ଟା କି ଆପଣମାନେ ଭିଡ଼ିଓରେ ଦେଖିଲେ, ଆଉ କିଛି ବି ହେନ୍ତା କିଛି ଟେନସନ୍ ନିନ। ତ ଟିକେ ଶାନ୍ତି ଲାଗଲା, ନିହେଲେ ତ ମୁଇଁ ଆଉ ବଞ୍ଚିମି କି ନି ବୋଲିକିରି ମୁଇଁ ଆଶ୍ ଛାଡ଼ି ଦେଇଥିଲି ନ। ଆଉ ଇଟା ତ କ୍ୟାନ୍ସର ହେଲା ନ, ଆର୍ କେନେ ବଞ୍ଚିମି ବୋଲୁଥିଲି। ବାକି ଜୀବନ ମରବାର୍ ର କିଛି ବି ଠିକ୍ ଠିକଣା ନି ଥାଏ, କେତେବେଲେ କାଣା ହେବା ଯେ ନିକେ କିଛି ବି କିଏ ଗ୍ୟାରେଣ୍ଟି ଦେଇ ନି ପାରନ୍। ଆଉ ସବୁବେଲେ ରେଡ଼ି ଏକା ହେଇକରି ଥିସି ମୁଇଁ, କେତେବେଲେ ମରମି କି କେତେବେଲେ ବଞ୍ଚିମି ଯେ କିଏ ଜାନେ। ବାକି ଛୁଆମାନଙ୍କର ଲାଗି ଟିକେ ଟିକେ ଗୁଲଗୁଲା ଲାଗ୍ସି। ଆଉ ଆଜି ହଉଛେ ସୋମବାର। ସକାଲୁ ହେଟା ନିକେ 6 ବଜେ ଆସ୍ଲେ ଏମାନେ। ରାତିରେ ହେଟା ବୋଲବମ୍ ଯାଇଥିଲେ, ସିକୁଆକେ ଯାଇଥିଲେ, ଆଉ ହେଟା ଫେର୍ ପାଏନ୍ ପୁନା ରୁକିକରି ଆସ୍ଲେ। ଆଜି ବି ତ ଅରୁଆ, ଆଉ ବେଲେ ଇଏ ତାଙ୍କର୍ ଲାଗି ମୁଇଁ ତ ହେନ୍ତେ ମୁଇଁ ବି ସୋମବାର କରୁଛେଁ ଯେ ମୁଇଁ ଖାନା ପିନା ସୋମବାର କରୁଛେଁ। ଆଉ ଏଇଟା ତ ମାସ ଯାକର୍ ଉପାସ ଭଲିଆଟା ନ। ବେଲେ ଆଜି ଅରୁଆ ରନ୍ଧା ବଢ଼ା କର୍ମୁ, ଆଉ ରାନ୍ଧମୁ ଯେ କିଏ ଜାନେ। ବେଲେ ଆଜି ନିକେ ବାପା ଯିବେ, ଭୁବନେଶ୍ୱର ଯିବେ, ମା'କେ ଆନି ଯିବେ। ବେଲେ କାଲ୍କେ ମା ଆସ୍ବେ ନ, ସେମାନେ ଆଜି ପୁନାରୁ ଫିରବେ, ସେ ମା ଘରେ, ମୋର୍ ଭାଞ୍ଜି ଘରେ ଆସ୍ବେ, ସମସ୍ତେ ଭୁବନେଶ୍ୱର ପହଞ୍ଚିବେ। ବେଲେ ବାପା ବି ତଲ୍ ଉପର୍ ହେଇକରି ନିକେ ପୁରାପୁରି ଆଜି ହେଟା ବାହାରିଛନ୍, ଯିବେ 11 ବଜେ ଆଡ଼େ, 11, 12 ବେଲେ ଖାଇ ପିଇକରି ବାହାରିକରି ଯିବେ, 12 ବଜେ ଆଡ଼େ ଯିବେ, ଖାଇ ପିଇକରି ଯିବେ। ବେଲେ ସନ୍ଧ୍ୟା ତକ୍ ସେମାନେ କାଣା କି, 7-8 ବଜେ ଆଡ଼େ ସେମାନେ ତାକର୍ 4:30 ବଜେ ଫ୍ଲାଇଟ୍ ଅଛି। ବେଲେ ଯେନ୍ତା ହେଲେ ବି 2 ଘଣ୍ଟା, ବେଲେ 8 ବଜେ ଆଡ଼େ ଭୁବନେଶ୍ୱର ପହଞ୍ଚିବେ। ବେଲେ ଇମାନେ ଇଆଡ଼ୁ ଠିକ୍ ସେ ଯାଇଥିବେ। ବେଲେ କାଲ୍କେ ହେଟା ଧରିକରି ପଲେଇ ଆସ୍ବେ। ଆଉ ଗୁଟେ କାଣା କହେମି ବୋଲୁଥିଲି, ପାସରି ଦେଲି। ଇଟଲି, ଆଉ ମାମୁନ୍ ଲାଗି ଇଟଲି, ଇଟା ଦୁଇଟା ନ ଇଟଲି, ଦୁଇଟା ନ ଇଟଲି ଆନି ଦେଇଛନ୍। ଆଉ ଇସା ତ ଗଲାନ ସ୍କୁଲ। ଆଉ ଇସାକେ ଆଜି ନିକେ ହେଟା ପନିର ପରଟା ଦେଲି, ପନିର ପରଟା ନେଇକରି ଗଲା, ଦହି। ଆଉ ମାମୁନ୍ ଖାଇବା ଇହାଦେ ଇଟଲି। ଯାଉଛେଁ ତାକେ ବ୍ରସ୍ କରାମି ଆଉ ଇଟଲି ଖୁଆମି। ଆଉ ଇମାନେ ବି ହେଟା ଅଛନ୍ ନି ଯିବାର୍ ତାଲି, ବୋଇଲେ ଇହାଦେ ଆସିଛନ୍, ହେନୁ ଛକରୁ ଆସିଛନ୍। ଆଉ ଚଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍ ସେ। ଆଉ କାଣା କାଣା ରନ୍ଧା ବଢ଼ା କରମୁ, କାଣା କରମୁ ଯେ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି। ମେହେନ୍ଦି ବି ହାତଟା ଛାଡ଼ି ଗଲାନ ଇହାଦେ। ଆଉ ଇହାଦେ ସକାଲେ ବାଜିଲାନ 6:30। ଆଉ ଇସାର୍ ଲାଗି ଇଟା ବନଉଛେଁ ପନିର ପରଟା। ଆଉ ଦୁଇଟା ହେଲେ ତାର୍ ହେଇଯାଏସି, ଗୋଟେ ଇଟା ହେଲାନ, ଆଉ ଗୋଟେ ଇଟା, ଆଉ ତାର୍ ସାଙ୍ଗେ ଦହି, ନହେଲେ ଆଚାର ଟିକେ ଦେମି, ଆଉ ଇଟା ବଟର୍। ଆଉ ଆମର୍ ତ ଉଇଲ୍ ଲେସୁନ୍ ନି ଚଲବାର୍, ତ ଏଥିରେ ଉଇଲ୍ ଉଲା କିଛି ନି ଦେଇ, ଖାଲି ପନିର, ଚାଟ୍ ମସଲା, ନୁନ୍, ମିର୍ଚା ଗୁଣ୍ଡ ସବୁ ଏଟା ମିକ୍ସ କରିଦେଇଛେଁ। ସକାଲେ କେତେ ଖରା କରୁଥିଲା, କପଡ଼ା ଲତା ସବୁ କାଚିକରି ଏମାନେ ଗଲାଟା ମାନେ ସବୁ, ଆଉ କାଲି ଏନ୍ ବୋଲବମ୍ ଯାଇଥିଲେ, ସବୁ ପ୍ୟାଣ୍ଟ ସାର୍ଟ ମାନେ ସବୁ କାଚିକି ଶୁଖେଇଛେ। ଫିର୍ ଘେ ମେଘଟେ ଆଇଲାନ। ଆଜିର ରନ୍ଧାବଢ଼ା ଦେଖୁନ୍, ଆଉ ଇଟା ହଉଛେ ପାତଲଘଣ୍ଟା ଖଟା, ଆଉ ଖିଚଡ଼ି ବନାମି। ଆଉ ଖିଚଡ଼ି ଖଟା ଆଉ ପୁଟଲ ଆଲୁ ତରକାରୀ ହେଇଗଲାନ, ପୁଟଲ ଆଲୁ ତରକାରୀ। ଆଉ ଇଟା ଦେଖୁନ୍ ଦାଏଲ୍, ଦାଏଲ୍ ବି ହେଇଗଲାନ, ଆଉ ଖଟା ଆଉ ଶାଗ୍ ସୁଗି ଗୁଟେ କାଁ କାଣା ରାନ୍ଧମୁ। ବେଲେ ଏତେ ଏକା ରନ୍ଧା ବଢ଼ା। ଆଉ ଯେନ୍ ତୁନ୍ ଶାଗ୍ ରେଟ୍ ହେଇଛେ ନିକେ, ଆରୁ ବେଶୀ କରି ରାନ୍ଧବାର୍ ଲାଗି ଆର୍ ଇଚ୍ଛା ନାଇଁ ଲାଗବାର୍ ନ। ଆଉ ହେଟା ତ ଦାଏଲ୍, ଆଉ ଇଟା ଦେଖୁନ୍ ଆଲୁ ପୁଟଲ ତରକାରୀ, ଇଟା ସବୁ ବିନା ପିଆଜ ରସୁଣ ସବୁ ଖାନା ପିନା ସବୁ। ଆଉ ଇଆଡ଼େ ଏଟା ଖଟା ବସେଇଛେଁ, ଆଉ ସେ ଆର ଆଡ଼େ ଏଟା ବସେଇଛେଁ ଖିଚଡ଼ି। କେତେ ଅଛେ? 473। ଅଙ୍କଲ, କାଣା? ଆଉ ନା ନ ରେ, ଆଉ ନା ନ, କାଲକେ ଆଏବା ଗୁଟେ। ନା ନ। ନା ନ ବେଟା। ନାଇଁ ନ ହେଟା, ନାଇଁ ନ, ଚାଲ। କାଲି ହେଟା, କାଲି ଦିଆଯିବା। କାଲକେ ଏନ୍ ଦେବୁ, ହବ? ଚେଞ୍ଜ ରଖି ତ ନିଜେ ଥୋ। ଖାଲି ହେଟା ଦିଅ। ଯ, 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 ଘରକେ ଯ, ମା ସାଙ୍ଗେ ଯ। Good bye. Good bye. ଦେ, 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 ଦେ। ଆଉ ମୁଇଁ ଯେନ୍ ଭୁବନେଶ୍ୱର ମା'କେ ନେଇ ଦେଇଥିଲି ନିକେ, ସେମାନେ ସିଆଡ଼ୁ ପୁନା ଗଲେ, ପୁନାରୁ ସେମାନେ ଆଜି ଫିରବେ, ବେଲେ ବାପା ଏଇଟା ନେଇ ଯାଉଛନ୍। ଆଉ ଗାଡ଼ିରେ ସେମାନେ କାଲି ଡକ୍ଟରକେ ଦେଖାବେ, ତାକର୍ ଚେକଅପ୍ ବି କରବେ, ଆଉ ପରଦିନେ ବାହାରି କରି ପଲେଇ ଆସବେ। ହେଥିର୍ ଲାଗି ମୋର୍ ଶାଶୁକେ ଆପଣମାନେ ଦେଖି ନି ପାରବାର୍। ଆଉ କମେଣ୍ଟ ବି ଜଣେ ଦୁଇ ଲୋକ୍ କରିଥିଲେ, କାହିଁ ଗଲେ ତମର୍ ଶାଶୁ ବୋଲିକିରି। ଆଉ ମା ତ ନାଇଁନ, ଏଇନେ 10 ଦିନ ହେଇଗଲାନ। ଆଉ ସେ ହେଟା ଭୁବନେଶ୍ୱରରୁ ପୁନା ତାକର୍ ମା'କେ ଦେଖି ଯାଇଛନ୍, ବେଲେ ଆଉ ପରଦିନେ ପଲେଇ ଆସବେ। ଆଜି ରନ୍ଧା ବଢ଼ା ସରଲା, କିଛି କାମ୍ ନାଇନ। ତ ଯାଏସିଁ ଉପରକେ ମୁଇଁ। ଏଲୋଭେରା ଗଛ୍ ତଲେ ଗୁଟେ ଯେନ୍ ଥିଲା ମରିଗଲା, ମରିଗଲା ବେଲେ ମୋର୍ ବାଡ଼ା ସିଆଡ଼େ ପଡ଼ିଗଲା, ନହେଲେ ଏଲୋଭେରା ଗଛ୍ ମରେନି। ଆଉ ଛାତ ଉପରେ ଗୁଟେ ଥିଲା, ବଞ୍ଚିଛେ କି ମରିଛେ ଯେ ଦେଖମା। ଆଉ ଏଟା କେତେ ହେଲେ କେତେ ଘର ଦୁଆର ସଙ୍କଲି ହେଲେ କହ, ଘର ଦୁଆର କେନ୍ତା ଅବସ୍ଥା ହେଇକରି ପଡ଼ିଛେ ଏଇନେ। ସବୁ ବସ୍କଟ ହେଇକରି ପଡ଼ିଛେ। ସାଇକେଲଟେ ଘିନଲା ଇସାର ଦିନେ ନି ଚଲେଇ। ତ ୱାଓ, ବଞ୍ଚିଛି। ଯାହା ହେଲେ, ହେ ଭଗବାନ। ବଞ୍ଚିଛି। ବିଚରା କେଭେ ନି ମରେ ଯେନ୍ତା ହେଲେ ବି। ସତେ। ଗୁଟେ ତୁଲସୀ ମୁହେଁ ମାଖମି। ଗୋଟା ଅଛି। ଆଉ କେନ୍ତା ଅସ୍କଟ ହେଇଛେ ଏଇଟା, ଚୁଟି ହେଇଯାଇଛେ ପାଏନ୍ ରହିକରି। ଆଉ ଇଆଡ଼େ ପୁରା ଜଙ୍ଗଲ ହେଇଯାଇଥିବା ଇହାଦେ। ମତେ ଦେଖବାର୍ ଲାଗି ବି ଡର୍ ଲାଗ୍ସି। କେନ୍ତା ହେଇଛେ ଅବସ୍ଥା ଦେଖୁନ୍ ତ ଏଟା। ସାବୁନ୍ ପୁରା ଜଙ୍ଗଲ। ଯାଉଛେଁ ଏଲୋଭେରା ମାଖ୍ମି ମୁହେଁ। ତ ଇଟା ପାଠ୍ ପଢ଼ା ଚାଲିଛେ ମାମୁନ୍ର। ନା, ଶୁଇକରି କିଏ ପଢ଼ସି? ମତେ ହୁଡ଼ବେ ସବ୍ ଏନ୍ତା ଶୁଇକରି ନି ପଢ଼ବାର୍ କଥା ବୋଲବେ। ହଁ, ତ କାଁ କରି ଶୁଇକରି ପଢ଼ୁଛୁ? ଆରେ ମତେ ଇଟା ଲାଗୁଛେ ବସି ବସି। ହେନ୍ତା ନାଇଁ କରନ ବେଟା, ଭଲସେ ଧର୍। ମୁଇଁ ତତେ କେତେ ଭଲସେ ଦେଲି ବନେଇ କରି, ସିଧା ସିଧା କରନ ଏନ୍ତା। ମୁଇଁ ଏନ୍ତା କରିଛେଁ ଗୁଟେ ଗୁଟେ। ଦିଦୁ, ତୁତୁ, ଦିଲି। କାଁ ଲେଖଲୁ ହେଟା? ହଁ? I love you too, ବେଟା। I love you too ଲେଖିଛୁ ହେଟା। ତୁଇ କେଡ଼େ ଅଛୁ ଯେ I love you ମାନେ ଶିଖଲୁ ନ ତୁଇ? ଦେଖ। ଦେଖ ରେ, ପାନ୍ ପତର କାଟିଛି। କେନ୍ଟା ପାନ୍ ପତର? ହେ ପାନ୍ ପତର। ହରେ ଦିଶଛି। ହଁ। ଦେଖ। ବାহ, ସାବାସ୍। ଏନ୍ତା ଜିନିଷ ମାନେ ଶିଖରେ ପହଲା, ପାଠ ନି ପଢ଼। ଲେଖ, ଭଲସେ ଲେଖ। ଆଉ ଆପି ଟୁ? ନାଇଁ, ଆପି ଟୁ ଆମେ ନି କରୁଁ, ଆମେ ଅ ଆ ପଢ଼ମା। ନାଇଁ। କେନ୍ ତରାକେ, ଇନେ ଏତ୍କି ଜାଗା ଅଛେ ଲେଖିକେ, କେନ୍ ତରାକେ ଯାଉଛୁ ଲେଖି? ଉଇସ୍। ଉଇସ୍ ଏଦେ। ହମେ ଇଧର ଉଇସ୍। ଲେଖ। ଏଦେ ମନ। ହଉ। ଫିସ୍‌ଟେ କାଟ ତ। ଫିସ୍ କାଟି। ହଁ। ଅବେ, ସାଇକେଲ ବନା, ସାଇକେଲ। କାଣା? ସାଇକେଲ। ସାଇକେଲ ବନାବୁ? ବନା। ବଡ଼ା ସାଇକେଲ ବନେଇ ଦିଅ, ମୁଇଁ ଆଜ୍ ତକ୍ ବନେଇ ନି ଜାନବାର ତ। ଅବେ। ଏ ଗୋଟେ ଶୁଇକରି ପାଠ ପଢୁଛି। ଲେଖୁଛେଁ ବୋ, ଘୁଷୁଆର ଅଛେ ଇହାଦେ ସବୁ। ମମି ଜନେ। ମାମୁ। ଆଚ୍ଛା, କାଣା ଖାଇବୁ? ଇଟିଲି। ଇଟିଲି। ଇଟିଲି ଫୁଟି ଫୁଟି ମାମା। ମେ ବାବା ଇଟିଲି, ଇଟିଲି। ବିରି ନି ବତୁରେଇଥି ତ, ଟିକେ ଦେଇଥି ତ ମତେ। ଆମର୍ ଭାଜିଲି ପୋଟଲ୍ ଦେଖୁନ୍। ଅର୍ଗାନିକ୍। ଅର୍ଗାନିକ୍ ପୋଟଲ୍। ଏଟା ଦୁଇ ଦୁଇ ଫାଲ୍ କରି କରି ଭାଜଲେ ଏଟା ମସ୍ତ ଲାଗୁଛେ। ମସ୍ତ ଲାଗୁଛେ ହେନ୍ତା। ଆଉ ଟିକେ ମସଲା, ବଟା ମସଲା ଟିକେ ଟିକେ ଦେଲେ। ଜିରା ଧନିଆ ରସୁନ୍ ଟିକେ ବାଟି ବୁଟାକି ଦେଲେ। କାଲକେ ରାନ୍ଧମୁ ମାଖନ୍ ଶାଗ୍। ଦେଖୁନ୍, କଲିଟା ଗୁଟେ ଗଛରଟା ଖାଲି ତରା ଥିଲା ଯେ, ତରାଟା ଫଲୁକିରି ଫଲୁ କିଏ ଖାଇଦେବା ବେଲେ ଫେର୍ ବେକାର ହେଇଯିବା। କିଏ ନି ଛିବାର୍। ପାଞ୍ଚଟା କି ଛଅଟା ମୂଲା ଦେଇଛନ୍, ଚାରି ଥର। ଫୁଲକୋବି ଅଛି। ମାଖନ୍ ଶାଗ୍। ସିଧା କର, ହ୍ୟାଣ୍ଡେଲ ସିଧା କର। ଚଲ। ଚଲ, ମାର, ଜୋରସେ ମାର, ଠିଆ ହେଇକିନା ମାର, ଠିଆ ହେଇକିନା ମାର। ପାରବା। ଆରେ ପାଗଳ, ପଛାଡ଼ି କାଇଁ କୁନ୍ଦରଉଛୁ? ଚଲ, ହଁ, ଏତେ ଦୂର, ଏତେ ଦୂର, ଏତେ ଦୂର। ମାର, ମାରବୁ ବୋଇଲେ ସିନା। ଆଜି ନିକେ ଫୁଲକୁବି ଆଉ ଆଲୁ ତରକାରୀ। ଆଉ ବାପା ଘରେ ତ ନାଇଁନ, କାଲ୍‌କେ ସେମାନେ, କାଲି ନି ପରଦିନ ଆସ୍‌ବେ, ବେଲେ ନିକେ ଇଟା ପରଟା ଆଉ ଫୁଲକୁବି ଆଲୁ ତରକାରୀ କରିଦେଲୁ। ଇଟା ତ ସବୁ ବିନା ପିଆଜ ଲସୁନ୍ ଚାଲିଛେ, ଆଉ କିଛି ଅଲଗା ଆଉ ନି ରାନ୍ଧିନୁ, ଆଲୁ ବାଲା ଖାଇ ପାରମୁ, ଯେହେତୁ ଆଜି ବାପା ଘରେ ନିନ କିଏ ବି। ଆଉ ଟେବୁଲଟେ ଦେଖୁନ୍, ତଲୁ ଇଟା ମୁଇଁ ଇହାଦେ ଆନିଛେଁ, ଆଉ ଏଟା ସଫାସଫି କରି ସାରିଲିନ। ଆଉ ଇଟା ମୋର୍ ଯୌତୁକ ଆନଲାଟା ଟିଭି ଟେବୁଲ। ଆଉ ତଲେ ହେଟା ମା ଘର୍ ଟିଭି ରଖିଥିଲେ, ଆମେ ଯେତେବେଲେ ଉପରକେ ଆଇଲା ପରେ, ଆଉ ନିକେ ଯେତେବେଲେ ହେଟା ସେ କାନ୍ଥି ପିଟା ଟିଭି ଆନଲାକେ, ଏତାର ଆଉ କିଛି ଜରୁରତ ନିନ ଯେ ମୁଇଁ କେତେ ହେଟା ଫିକି ଫୁକା ଦେବେ ବୋଇଲି, ଆର୍ ଉପରକେ ଆନି ପକାଲି। ଯାହା ହେଲେ ବି ନିଜର ଜିନିଷ୍ ଫିକି ଦେଲେ କେନ୍ତା ଖରାପ୍ ଲାଗ୍‌ସି। ବେଲେ ଏଟା କେନେ ଗୁଟେ କାଣା ଜିନିଷ୍ ପତର୍ ରଖି ହେବା ହେଲେ କାଁ କରି ଫିକିଦେମି। ଆଉ ଇଟା ନିକେ ବାବୁ ଆମର୍ ଘରକେ ଫାର୍ଷ୍ଟ ଟାଇମ୍ ଆସିଥିଲା। କେତେଟେ ଭିଡ଼ିଓ ବନେଇଥିଲି, ବାକି ନିକେ ସୁରା ସୁରା ସବୁ ଭିଡ଼ିଓ ଡିଲିଟ୍ ହେଇଯାଇଛେ। ତାପରେ ଇଟା କାଣା, ଇଟା ରିଲ୍ସ ଗୁଟେ ବନେଇଥିଲି ଇନଷ୍ଟାରେ ଯେ ନିକେ, ସେଟା ହେଟା ଥିଲା। ବେଲେ ଫାର୍ଷ୍ଟ ଟାଇମ୍ ଆଇସ୍କ୍ରିମ୍ ଖାଏଲା, ମୁହଁକେ ପୁରା ଏନ୍ତା କରୁଥିଲା ଯେ ନିକେ, ପୁରା କେତେ ଦେଖିଥିଲେ କେନ୍ତା ଭିଡ଼ିଓ ଡିଲିଟ୍ ହେଇଗଲା, କେନ୍ତା କରି କିଏ ଜାନେ। ଆଉ ଏଇଟା ଏମାନେ ହେଟା ବସଲେ ଘଣ୍ଟେ ଅଧେ, ଆର୍ ଏଇଟା ଫେର୍ ଯାଉଛନ୍ ନ। ଆଉ ଏମାନେ ଅମିତ ଘରେ ପଲାବେ ନ ସମସ୍ତେ। ହଁ, ସେ କାନ୍ଦୁଛି ତ ଯେତେବେଲୁ। 9 ପାଖାପାଖି ହେଇଗଲାନ। ହେ ଭଗବାନ। ମରିଯିବା ତ। ମାମୁଁ ମାଇଁ କେତେ? ଟାଟା, ଟାଟା କରିଦେ। ଏ ଦେ, ଏ ଦେ। ସେ ଦୁକାନ ଦେଖାଲାନ। ଦିଦି କାନ୍ଦୁଛି ବୋଲି କରି ପାଇବି। ଟାଟା କରିଦେ। ନି କାନ୍ଦ ବେଟା, ନି କାନ୍ଦ। ଏ କାଲ ହାଲୋ, ପରଦିନ।